ଆପଣମନକେ କାଣା ଜାମ୍ ଗଛେ ଆମ୍ ଫଲୁଛେ ବୋଲେ ସତ୍ କରବେ ଆଜ୍ଞା? ସେନ୍ତା। ଆଜିର୍ ଟପିକଟା ଅଛେ ଆମର୍ ଯେନ୍ ମଧୁବାବୁ ପେନସନ୍ ଯୋଜନା, ସେ ଭତ୍ତା ଟଙ୍କାକେ ନେଇକରି। ଆପଣମାନେ ୟୁଟ୍ୟୁବ୍ ମାନକେ ଦେଖୁଥିବେ, ବଢ଼ିଲା ଭତ୍ତା ଟଙ୍କା 3000 ଟଙ୍କା ବୋଲି ଯେନ୍ ଭିଡିଓ ମାନେ ଛାଡୁଛନ୍, ୟୁଟ୍ୟୁବ୍ ମାନକେ ଆପଣମାନେ ଦେଖୁଛନ୍, ଆର୍ ଏବେ ବି ଦେଖୁଛନ୍ ମୋର୍ ଭିଡିଓଟା। ସେ ଭତ୍ତା ଟଙ୍କାଟା କେନ୍ ମାନକେ ମିଲବା, ସେଟା ମୁଇଁ ଆପଣମାନକେ ଏଇ ଭିଡିଓରେ ଗୁଟେ ଗୁଟେ କରି କହେମି ଆଜ୍ଞା। ଆପଣମାନେ ଯଦି ବି ନୂଆ ନୂଆ ଆମର୍ ଭିଡିଓକେ ଦେଖୁଛନ୍ ବେଲେ ଆମର୍ ଭିଡିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନି ଭୁଲବେ ଆଜ୍ଞା। କଥାରେ ଅଛେ ଆଜ୍ଞା, ବୁଢ଼ାକେ ହେଲା 60 ଆର୍ ବୁଢ଼ାର୍ କଥାକେ ନି କାଟେ ବଲସନ୍ ଲୋକ୍। ଯାହାକେ 60 ବର୍ଷ ହଉଛେ, ସେମାନେ 1000 ଟଙ୍କା ଆପଣମାନେ ଭତ୍ତା ପାଉଛନ୍, ହେ 1000 ଟଙ୍କା ଏଖା ଆପଣମାନେ ପାଇବେ ଆଜ୍ଞା। ଆର୍ ଯାହାକେ 80 ବର୍ଷରୁ ଆଗକେ ହେଇଗଲା, ସେମାନେ କାଣା ହେଲା, 80 ବର୍ଷ ଯେନ୍ ମାନକେ ହେଇଥିବା, ସେମାନକେ 3000 ଟଙ୍କା ଭତ୍ତାଟା ମିଲୁଛେ। ବେଲେ ଆପଣମାନେ ବି ନେଇ ପାଇବାର୍ ତାଲେ ବୋଲେ ଯାଇକରି ଫରମ୍ ଗୁଟେ ଦଉନ୍, ଆପଣମାନେ ବି 3000 ଟଙ୍କା ଭତ୍ତା ପାଇବେ। ଯେନ୍ ବୁଢ଼ାକେ 80 ବର୍ଷ ହେଲା, ସେମାନେ 3000 ଟଙ୍କା ଭତ୍ତା ପଇସା ପାଇବେ ଆଜ୍ଞା। ତାପରେ ସେକେଣ୍ଡରେ ଆମର୍ଟା ଯେନ୍ଟା ରହୁଛେ, ଆମର୍ ଯେ ହ୍ୟାଣ୍ଡିକ୍ୟାପ୍ ବିକଲାଙ୍ଗ ଯେନ୍ ନି ବୋଲସନ୍ କେ ଓଡ଼ିଆରେ, ସେଟା, ସେ ହ୍ୟାଣ୍ଡିକ୍ୟାପ୍ ମାନେ ଯେନ୍ ଯେନ୍ ଅଛନ୍, ତାକର୍ ଡିଜାବିଲିଟି ସାର୍ଟିଫିକେଟ୍ରେ 80% ମାର୍କ ଅଛେ ବେଲେ, 80% ତାକର୍ ସାର୍ଟିଫିକେଟ୍ରେ ଅଛେ ବେଲେ, ସେମାନକେ 3000 ଟଙ୍କା ଭତ୍ତା ପଇସା ମିଲବା ଆଜ୍ଞା। ଆର୍ ଆପଣମାନେ ଯେ କେନ୍ ଆମ୍ ଗଛେ ଜାମ୍ ଫଲିଛେ ବେଲେ ହଁ ବୋଲୁଛନ୍, ଆପଣମାନେ ଯେନ୍ ଭିଡିଓ ମାନେ ଦେଖୁଛନ୍ ଯେ, ସବୁ ଇ ଭିଡିଓରେ ଡାଉଟ୍ଟା କ୍ଲିୟର୍ ହେଇଯାଉଛେ ଆଜ୍ଞା। ଦେଖୁନ୍, କହୁଛେ, ଆପଣମାନେ ଯଦି ବି ନୂଆ ନୂଆ ଆମର୍ ଭିଡିଓକେ ଦେଖୁଛନ୍ ବେଲେ ଭିଡିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନି ଭୁଲବେ ଆଜ୍ଞା। ଦେଖୁନ୍, ଯାହାରଟା ବି 60 ବର୍ଷ ହେଲା, ସେମାନଙ୍କରଟା ଏଇ ଆମର୍ ସୁଭଦ୍ରାରୁ କଟିଛନ୍। ଯାହାକେ 60 ବର୍ଷ ପୁରିଗଲା, ସୁଭଦ୍ରା ଯୋଜନାରୁ କଟିଛନ୍। ଆରୁ 60 ବର୍ଷ ହେଲା ବେଲେ ଆପଣମାନେ ଯାଇକରି ଆପ୍ଲାଏ କରୁନ୍। ଯାହାକେ 60 ବର୍ଷ ହେବା, ସେ ଲୋକକେ 3000 ଟଙ୍କା ଭତ୍ତା ନେଇ ମିଲେ। ଯାହାକେ 60 ବର୍ଷ ହେଇଥିବା, ସେ 1000 ଟଙ୍କା ଭତ୍ତା ପାଏବା। ଆରୁ ଯେନ୍ ମାନେ ଡିଜାବିଲିଟି ସାର୍ଟିଫିକେଟ୍ ଅଛେ, 80% ସେ ଲୋକନ ଅଛେ ବେଲେ, ସେମାନେ 3000 ଟଙ୍କା ଭତ୍ତା ପାଏବେ। ଆରୁ ଆମର୍ ଯେନ୍ 80 ବର୍ଷ ହଉଛେ ଯାହାକେ, ସେମାନେ 3000 ଟଙ୍କା ଭତ୍ତା ପଇସାଟା ପାଏବେ ଆଜ୍ଞା। ସେଥିର୍ଲାଗି ଆପଣମାନେ ନୂଆ ନୂଆ ଆମର୍ ଭିଡିଓକେ ଦେଖୁଛନ୍ ବେଲେ ଭିଡିଓକେ ସବସ୍କ୍ରାଇବ୍ କରବାକେ ନି ଭୁଲବେ। ତାପରେ ଆମର୍ ସୁଭଦ୍ରାର ଟିକେ କଥା ହେଇଦେମା। ସୁଭଦ୍ରା ଯୋଜନାର ଯେନ୍ ମାନେ ବି ନାଁଟା କଟିଛେ, ସେ ଲୋକଟା ବହୁତ ଜଲ୍ଦି ଯାଞ୍ଚ ହେବା। ଯାଞ୍ଚ ହେଇ ସାରିଲା ପରେ ଆପଣମାନେ ଯୋଗ୍ୟ ଅଛନ୍ ବେଲେ ଆପଣମାନେ ସୁଭଦ୍ରା ଟଙ୍କାଟା ପାଇବେ ଆଜ୍ଞା, ବୁଝଲେ କି ନି? ଆପଣମାନେ ଯଦି ବି ଆପଣଙ୍କର ଇନକମ୍ 2.5 ଲାଖରୁ ଉପରକେ ନେଇ ହେଇଥିବାର ଅଛେ, ଆପଣଙ୍କର ଜମିନ୍ 5 ଏକରରୁ ଉପରକେ ନେଇ ହେଇଥିବାର ଅଛେ, ଆପଣମାନେ ଚାର୍ ଚକିଆ ଗାଡ଼ି ନେଇ ଘିନିଥିବାର ଅଛେ, ଆର୍ କେନ୍ସି ସରକାରୀ ପେନସନ୍ ନେଇ ପାଉଥିବାର ଅଛେ, ଆପଣମାନେ ଯେତେଟା କିସ୍ତି ନି ପାଇବାର୍, ଏକା ସାଙ୍ଗେ ଆପଣମାନେ ସବୁ କିସ୍ତିଟା ସୁଭଦ୍ରା ଯୋଜନା ପାଇବେ ଆଜ୍ଞା। ସେଥିର୍ଲାଗି ଆପଣମାନେ DBT active ନି ନା ବୋଲେ DBT active କରିଥଉନ୍। ବହୁତ ଜଲ୍ଦି ସରକାର ଯେବେ ଅପଡେଟ୍ଟା ଦେବେ, ସେବେ ଆମେ ଆମର୍ ଭିଡିଓ ମାନକେ, ଆପଣମାନେ ଆମମାନକେ ଦେଖିପାରବେ ଭିଡିଓଟା। ସେଥିର୍ଲାଗି ସବସ୍କ୍ରାଇବ୍ କରିନା ରଖିଥଉନ୍। ଆରୁ ଅନଲାଇନ୍ ଏବେ ତକ୍ ଷ୍ଟାର୍ଟ ନି ହେବାର୍ ତାଲି ସୁଭଦ୍ରା ଯୋଜନାର, ଯେବେ ଷ୍ଟାର୍ଟ ହେବା ଆପଣମାନେ ଆମର୍ ଭିଡିଓରେ ଦେଖବାର୍ ଲାଗି ପାଇବେ ଆଜ୍ଞା। ଧନ୍ୟବାଦ।